ହେଲୋ କରିଦିଅ ବାବୁ। ବାପା। ଜୁହାର ଗାଇସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ। ଆରୁ ଇଟା ମୁଇଁ ଟିକେ ସେଲୁନ୍‌କେ ସାଙ୍ଗ ଦଉଛେଁ, ବାଲ୍ କଟେଇ ହେମି ବୋଇଲା କେ। ତ ଏବେ ଆମେ ଯାଉଛୁଁ ସେଲୁନ୍‌କେ। ତ ଗାଇସ୍, ଆଜି ଗୁଟେ ଭୁଜିଟେ ଥିଲା, ତ ମୁଇଁ ତ ମାଂସ ଚିକେନ୍ ନାଇଁ ଚଲେ, ତ ମୁଇଁ ନାଇଁ ଯାଇ, ତ ଯିବେ କି ନାଇଁ ଯେ କହି ନାଇଁ ପାରେ। ତ ସେଲୁନ୍ ଟିକେ ଭିଡ଼ ଅଛନ୍, ଜୁଗିଛୁଁ। କିଏ ବଡ଼ ଲୋକ୍ ହେଲାନ ବୁଢ଼ା ହେଇକରି। ହଏ। ଯଦି ଭାଇ ରବିବାର ଦିନ ବାଲ୍ କଟେଇ ହେମି ବୋଲି ଭାବୁଛ, ତ ରବିବାର ଦିନ ବାଲ୍ ନାଇଁ କଟେଇ ହବ। ମାନେ ଏତେ ଭିଡ଼ ଯେ ଜୁଗି ଜୁଗି ଆମେ ପୁରା ଅଥା ହେଇଗଲୁନ। ସକାଲୁ ପୁରା ଆସିଛୁ। ଏ ଭଞ୍ଜା ଗୁଟେ ଆରୁ ବଣ୍ଟି। ବଣ୍ଟିକେ ମୁଇଁ ସାଙ୍ଗ ଦେଇ ଯାଏ। ତ ବହୁତ ଟାଇମ୍‌ର ବାଦ ବଣ୍ଟି ଏବେ ବସିଛେ ବାଲ୍ କଟେଇ ହେବାର୍ ଲାଗି। ଭଞ୍ଜା ତ କାଟି ହେଇ ସାରଲେ, ଏବେ ବଣ୍ଟି ବସିଛେ। ତ ବଣ୍ଟି ଇଟା କାଟି ହଉଛେ ବାଲ୍। ବଣ୍ଟି ବାଲ୍ କଟେଇ ହେଇଛେ ଏନ୍ତା। ତାକର ମାଷ୍ଟର ଗୁଟେ ଦେଖା ପାଇଲେ, ଦି ପଦ କହେଲେ, ବଣ୍ଟି ଏବେ ମୁହଁ ଶୁଖେଇ ଦେଇଛେ। ବାଲ୍ ଛୋଟ ଛୋଟ ଅଛି ଆର୍ କେତେ ଛୋଟ କରମି କହ। ଏବା ଚାରଟା ହେଲା। ଚାବି ଦେ ଟିକେ, ନା ଟିକେ ଦେଖେ ଦା। ଧରି ଜାନଲେ ନା, କାଁ କଲେ ନୂଆ ଫୋନ୍? ତ ଗାଇସ୍, ଏତେ ଟିକେ ପାଏନ୍‌ରେ କେତେ ବେଡ଼ ଆସ୍ଲା ଦେଖେଇ ଦଉଛେ ତମକେ ଆମର୍ ନାଲେ। ଦେଖି ପାରୁଥିବ, ଗୁନ୍ଦାଲ ପାନି ଟିକେ ଆସିଛେ। ଆଉ ବର୍ଷା ହେଲା ତ ହେତେବେଲେ ଉପରେ ଡ୍ୟାମ୍ ଗୁଟେ ଅଛେ। ଆଉ ଦେଖ ଭାଇ, କେତେ ପାନ୍ ଆସୁଛେ ଯେ ଟିକେ ଖାଲି ବର୍ଷା ହେଲା ଯେ। ଆରୁ ଆମେ ଇନେ ଗାଧେଇଛୁଁ ବି ଇ ଡ୍ୟାମ୍‌ରେ। ଛୋଟ୍ ବେଲେ ଆସ୍ମୁ ବେଲେ ଇନେ ଗାଧମୁ। ଟିକେ ଟିକେ କମି ଆସୁଛେ ନ ପାଏନ୍, ସେତେବେଲକେ ଗାଧମୁ ଆମେ ଇନେ। ତ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ।